ଆଜି ମୁଇଁ ବନାବାର୍ ଲାଗି ଯାଉଛେଁ ସେଇ ତରକାରୀ, ଯେନ୍ ତରକାରୀକେ ଦେଖବାର୍ ଦ୍ୱାରା ଆପଣଙ୍କର ମୁହଁରୁ ବି ପାଣି ବାହାରି ଯିବା। ଆଜି ମୁଇଁ ବନାବି ସଜନା ଖଡ଼ାର ତରକାରୀ। ଭିଡିଓକେ ଫାଷ୍ଟରୁ ଲାଷ୍ଟ ଯାଏ ଦେଖିବେ, ଭିଡିଓ ଭଲ୍ ଲାଗ୍ବା ବେଲେ ଭିଡିଓକେ ଜରୁର ଲାଇକ୍ କରିଦେବେ। ତ ରେସିପି ଆମେ ଷ୍ଟାର୍ଟ କର୍ମା। ସଜନା ଖଡ଼ା ତରକାରୀ ବନାବାର୍ ଲାଗି ମୁଇଁ ଇନେ ଗ୍ୟାସରେ ବସେଇ ଦେଇଛେଁ ଗୋଟେ କଡ଼େଇଟେ, ସେଥିରେ ପାଣି ଗରମ ହେବାର୍ ଲାଗି ରଖି ଦେଇଥିଲି। ଆଉ ଇନେ ସଜନା ଖଡ଼ା ନେଇଛେଁ 250 ଗ୍ରାମର, ତାକେ ଛୋଟ ଛୋଟ ଆକାରେ କାଟି ଦେଇଛେଁ। ତାର୍ ଯେନ୍ ଉପରର ଚେର ଥିସି, ତାକେ ମୁଇଁ ବାହାର କରି ଦେଇଥିଲି। ଆଉ ଦେଖି ପାରୁଥିବେ ସଜନା ଖଡ଼ାର ସାଇଜ କେଡ଼େ କେଡ଼େ ମୁଇଁ କାଟିଛେଁ, ସେଇ ହିସାବରେ କାଟିଦେବେ। ଖଡ଼ାକେ ଦେଇ ସାରିଲା ପରେ ତିନିଟା ମିଡିୟମ ସାଇଜର ଆଲୁର ଚୋପାକେ ଛଡ଼େଇ କରି ଲମ୍ବା ସାଇଜରେ ମୁଇଁ କାଟି କରି ଏଥିରେ ଦେଇଦେବି। ଖଡ଼ା ଆଉ ଆଲୁକେ ଦେଇ ସାରିଲା ପରେ ଇନେ ସ୍ୱାଦ ଅନୁସାରେ ନୁନ୍ ଦେଇଦେବି, ହାଫ ଚାମଚରୁ ବି କମ୍ ଅଛେ। ହଳଦୀ ପାଉଡର ହାଫ ଚାମଚ ଦେଇଦେବି ଆଉ ତାକେ ଟିକେ ଭଲ ଭାବେ ଗୋଲେଇ ନେବି। ଇନେ ଗୋଲେଇ ସାରିଲା ପରେ ଆମେ ତାକେ କଭର କରିଦେମା। କଭର କରି କରି 5ରୁ 7 ମିନିଟ ତାକେ ସିଝବାର୍ ଲାଗି ଛାଡ଼ିଦେମା ମିଡିୟମ ଫ୍ଲେମରେ। ସାଙ୍ଗମାନେ, ଚ୍ୟାନେଲରେ ଯଦି ଆପଣ ନୂଆ ଆସିଛନ୍ ତ ପ୍ଲିଜ ସବସ୍କ୍ରାଇବ କରିଦେବେ ଆଉ ଆଜିର ଭିଡିଓ ଯଦି ଭଲ୍ ଲାଗ୍ବା ତ ଭିଡିଓଟାକେ ଜରୁର ଲାଇକ୍ କରିଦେବେ। ଯେତେବେଲେ ଯାଏ ଖଡ଼ା ଆଉ ଆଲୁ ସିଝୁଛେ, ସେ ଭିତରେ ଆମେ ମସଲାଟାକେ ରେଡି କରିଦେମା। ତ ଇନେ ମୁଇଁ ଗୋଟେ ଜାରଟେ ନେଇଛେ, ସେଥିରେ 1 ଚାମଚ ମୁଇଁ କଲା ସୋରିଷ ନଉଛେ ଆଉ ତାର ସାଙ୍ଗେ 1 ଚାମଚ ମୁଇଁ ଜିରା ନଉଛେ। ଜିରାକେ ଦେଇ ସାରିଲା ପରେ ଇନେ ଗୋଟେ ଟମାଟରକେ ଛୋଟ ଛୋଟ କରି କରି କାଟି ଦେଇଛେ ଆଉ ଇନେ ଦୁଇଟା କଞ୍ଚା ଲଙ୍କା ନେଇଛେ, ତାର ସାଙ୍ଗେ 10ରୁ 11ଟା ମୁଇଁ ଲେସୁନର କଲି ନେଇଛେ। ଏବେ ଆମେ ସବୁଟାକେ ଜାରରେ ଦେଇଦେମା। ତ ଇନେ ମୁଇଁ ଟମାଟରକେ ଦେଇ ଦଉଛେ। ଟମାଟର ଇନେ ଗୋଟେ ମିଡିୟମ ସାଇଜର ଅଛେ ଆଉ ଇନେ ଲେସୁନକେ ଦେଇ ଦଉଛେ, କଞ୍ଚା ଲଙ୍କା ଦେଇ ଦେଇଛେ। ଏବେ ଏଥିରେ 1 ଚାମଚ ବାଗିର ଆମେ ପାଣି ଦେଇଦେମା। ପାଣି ବେଶୀ ନାଇଁ ଦେବେ, କାଏଁ କି ଆମେ ଟମାଟର ବି ଦେଇଛୁଁ। ତାର ସାଙ୍ଗେ ଇନେ ନୁନ୍ ଟିକେ ଦେଇଦେବି, ଯେହେତୁ ଆମେ ସୋରିଷ ବଟା ବନଉଛୁଁ, ସୋରିଷ ବଟାର ମସଲାରେ ନୁନ୍ ଟିକେ ଦେଇକରି ଆପଣ ପିସବେ। ଏବେ ଆମେ ମସଲାଟାକେ ଚିକନ କରି କରି ପିସି କରି ଆନି ଆସମା। ଆଉ ଇନେ ଦେଖି ପାରୁଥିବେ, ପିସି କରି ଆନି ଆଇଛେ। ଏବେ ଆମେ ଦେଖିଦେମା ଖଡ଼ା ଆଉ ଆଲୁକେ। ଇନେ ଦେଖି ପାରୁଥିବେ, ଖଡ଼ା ଆଲୁ ବହୁତ ବଢିଆ ଭାବେ ସିଝି ଗଲାନ। ଏବେ ଟିକେ ମୁଇଁ ଭଲ ଭାବେ ମିଶେଇ ଦେବି, ତାରପରେ ମୁଇଁ ଗ୍ୟାସଟାକେ ବନ୍ଦ କରିଦେବି ଆଉ ତାକେ ଗୋଟେ ପ୍ଲେଟରେ ବାହାର କରିଦେବି। ଇନେ ବାହାର କରି ସାରିଲା ପରେ ମୁଇଁ ସେଇ କଡ଼େଇଟାକେ ନେଇଛେ, ସେଥିରେ ମୁଇଁ 2 ଚାମଚ ମୁଇଁ ରିଫାଇନ ତେଲ ଦେବି, ଆପଣ ସୋରଷୋ ତେଲରେ ବି ବନେଇ ପାରବେ। ଏବେ ଇନେ ବଡି ନଉଛେ, ବଡିକେ ଆମେ ଟିକେ ଭାଜି ଦେମା। ବଡି ଟିକେ ହାଲକା କ୍ରିସ୍ପି ହେଇଯିବା, ତାର କଲର ଟିକେ ଚେଞ୍ଜ ହେଇଯିବା, ସେତେବେଲେ ଆମେ ବଡିଟାକେ ଭାଜି ଦେମା। ବଡି ଦେବେ, ବହୁତ ଟେଷ୍ଟି ଲାଗବା ଆମର ଖଡ଼ା ତରକାରୀ। ଇନେ ଦେଖି ପାରୁଥିବେ, ବଡିର କଲର ଚେଞ୍ଜ ହେଇଗଲାନ। ତ ଏବେ ଆମେ ବଡିଟାକେ ବାହାର କରିଦେମା। ତ ଇନେ ମୁଇଁ ସବୁ ବଡିକେ ବାହାର କରିଦେଇଛେ। ଏବେ ସେଇ କଡ଼େଇରେ 3 ଚାମଚ ମୁଇଁ ତେଲ ଦେବି, ତାକେ ଗରମ ହେବାର ଲାଗି ଦେବି। ଭଲ ଭାବେ ଗରମ ହେଇ ସାରିଲା ପରେ ଜିରା ଆଉ ସୋରଷୋ ମିଶେଇକରି ଅଧା ଚାମଚ ମୁଇଁ ଫୁଟବାର ଲାଗି ଛାଡ଼ିଦେବି। ଇନେ ଭଲ ଭାବେ ଫୁଟି ଗଲା ପରେ ମୁଇଁ ଏଥିରେ ଦେଇଦେବି ପିଆଜ। ପିଆଜ ଇନେ ମୁଇଁ ଗୋଟେ ମିଡିୟମ ସାଇଜର ନେଇଥିଲି, ତାକେ ଛୋଟ ଛୋଟ କରି କରି କାଟି ଦେଇଥିଲି, ତାକେ ଦେଇଦେବି ଆଉ ଟିକେ ହାଲକା ବ୍ରାଉନ ହେବାର ଯାଏ ଆମେ ତାକେ ଭାଜି ଦେମା। ପିଆଜକେ ଭାଜଲା ବେଲେ ଗ୍ୟାସର ଆଞ୍ଚଟାକେ ଆପଣ ମିଡିୟମରେ ରଖିଦେବେ, ମିଡିୟମ ଆଞ୍ଚରେ ପିଆଜଟାକେ ଆପଣ ଭଲ ଭାବେ ଭାଜିଦେବେ। ଏବେ ଇନେ ମୁଇଁ କିଛି ଭୁସଙ୍ଗ ପତ୍ର ଦଉଛେ, ବହୁତ ବଢିଆ ଫ୍ଲେଭର ଆସବା ଆଉ ଟେଷ୍ଟ ବି ବହୁତ ବଢିଆ ଲାଗ୍ସି। ଭୁସଙ୍ଗ ପତ୍ରକେ ଦେଇକରି ମୁଇଁ ଭଲ ଭାବେ ଭାଜିଦେବି। ଆଉ ଇନେ ପିଆଜ ଆମର ଦେଖି ପାରୁଥିବେ, ତାର କଲର ବି ଚେଞ୍ଜ ହେଇ ଆସଲାନ। ପିଆଜକେ ଇନେ ଆଉ ଡାର୍କ ନି କରୁଁ। ଏବେ ଆମେ ଯେନ୍ ପିସି କରି ରଖିଥିଲା ମସଲାଟା, ସେଟାକେ ଆମେ ଏଥିରେ ଦେଇଦେମା। ଇନେ ସବୁ ମସଲାକେ ଦେଇ ସାରିଲା ପରେ ମସଲା ଜାରରେ 2ରୁ 3 ଚାମଚ ମୁଇଁ ପାଣି ଦେଇଦେବି, ଭଲ ଭାବେ ଗୋଲେଇ ଦେବି ଆଉ ଏଥିରେ ଦେଇଦେବି। ଦେଇ ସାରିଲା ପରେ ଆମେ କିଛି ସେକେଣ୍ଡ ଆମେ ତାକେ ଭାଜି ନେମା। ଭାଜି ସାରିଲା ପରେ ଇନେ ଆଉ ଗୋଟେ ଟମାଟରକେ ଛୋଟ ଛୋଟ କାଟି କରି ଦଉଛେ। ତାର ସାଙ୍ଗେ ହଳଦୀ ପାଉଡର ଅଧା ଚାମଚ, ତାର ସାଙ୍ଗେ କାଶ୍ମୀରୀ ରେଡ ଚିଲି ପାଉଡର ଅଧା ଚାମଚ, ସବଜି ମସଲା ଅଧା ଚାମଚ ଆଉ ଇନେ ସ୍ୱାଦ ଅନୁସାରେ ନୁନ୍ ଦେଇଦେବି ଆଉ ଭଲ ଭାବେ ମିଶେଇ ଦେବି। ଇନେ ଧ୍ୟାନ ରଖବେ, ଆମେ ଯେତେବେଲେ ଖଡ଼ା ଆଉ ଆଲୁକେ ସିଝେଇଥିଲା ସେତେବେଲେ ବି ନୁନ୍ ଦେଇଥିଲା ଆଉ ମସଲା ପିସଲା ବେଲେ ବି ନୁନ୍ ଦେଇଥିଲା। ତ ଆପଣ ଦେଖିକରି ନୁନ୍ଟାକେ ୟୁଜ କରବେ। ଏବେ ମସଲା ସବୁ ଦେଇ ସାରିଲା ପରେ ଇନେ ମୁଇଁ ଭଲ ଭାବେ ଭାଜି ଦେବି। ଇନେ ମସଲାକେ ଟିକେ ଭଲ ଭାବେ ଭାଜବେ କଭର କରିକି। ତ ମୁଇଁ ଇନେ କଭର କରି ଦେଇଛେ। କଭର କରି କରି ଆମେ 2 ମିନିଟ ଯାଏ ଭଲ ଭାବେ ଭାଜି ଦେମା ମିଡିୟମ ଫ୍ଲେମରେ। ଇନେ ଦେଖି ପାରୁଥିବେ, ଟମାଟର ଆମର ଭଲ ଭାବେ ସିଝି ଗଲାନ ଆଉ ମସଲା ସାଙ୍ଗେ ଟମାଟର ଭଲ ଭାବେ ମିଶି ଗଲାନ। ଇନେ ଦେଖି ପାରୁଥିବେ, ମସଲା ଇନେ ଭଲ ଭାବେ ଭାଜି ହେଇଯାଇଛେ। ତ ଏବେ ମୁଇଁ ଯେନ୍ ସିଝେଇ କରି ରଖିଥିଲି ଖଡ଼ା ଆଉ ଆଲୁ, ତାକେ ଦେଇଦେବି ଆଉ ତାର ସାଙ୍ଗେ ଯେନ୍ ବଡି ଭାଜି କରି ରଖିଥିଲି, ତାକେ ବି ଏକା ସାଙ୍ଗେ ଦେଇଦେବି। ଇନେ ବଡିକେ ଆପଣ ଗୁଟା ଗୁଟା ରଖିଥିବେ, ଖଡ ନି କରବେ, ଗୁଟା ଥିବା ଦେଖବାର୍ ଲାଗି ସୁନ୍ଦର ଲାଗବା। ଏବେ ସବୁଟାକେ ଦେଇକରି ମସଲା ସାଙ୍ଗେ ଭଲ ଭାବେ ଗୋଲେଇ ନେବି। 2 ମିନିଟ ଆପଣ ମସଲା ସାଙ୍ଗେ କଷିଦେବେ। କଷି ସାରିଲା ପରେ ଆପଣ ପାଣି ଦେଇଦେବେ। ଇନେ ଆପଣ ଗରମ ପାଣି ନେବେ, ମାନେ ଉଷୁମ ପାଣି ଟିକେ ନେବେ। ଆଉ ପାଣି ଇନେ ମୁଇଁ 1.5 ଗ୍ଲାସ ନଉଛେ, 1.5 ଗ୍ଲାସ ପାଣି ଦେବେ। ସେଟା ଫୁଟି ଯିବା, ଫୁଟି ଗଲା ପରେ ସେଟା କମ ହେଇଯିସି। ତ ଇନେ 1.5 ଗ୍ଲାସ ଆପଣ ପାଣି ନେଇକରି ଭଲ ଭାବେ ଗୋଲେଇ ନେବେ, ତାକେ କଭର କରିଦେବେ। ଆଉ ମିଡିୟମ ଫ୍ଲେମରେ ତାକେ 5ରୁ 6 ମିନିଟ ତାକେ ସିଝବାର ଲାଗି ଛାଡ଼ିଦେବେ। ଇନେ ଯେହେତୁ ଆମେ ଖଡ଼ା ଆଉ ଆଲୁକେ ସିଝେଇ କରି ନେଇଥିଲା, ତ ବେଶୀ ଟାଇମ ନି ଲାଗଲା। ଆଉ ଇନେ ଦେଖିପାରୁଥିବେ, 6 ମିନିଟ୍ ପରେ ମୁଇଁ ଆପଣକେ ଦେଖଉଛେଁ, ପାଣି ଆମର ଶୁଖି ଯାଇଛେ। ମତେ ଯେତ୍କି ଝୋଲ ଦରକାର ଥିଲା, ମୁଇଁ ସେତ୍କି ରଖିଛେଁ। ତ ଏନେ ଆମର ଖଡ଼ା ଆଲୁ ଭଲ ଭାବେ ସିଝି ଯାଇଛେ, ବରି ଯେନ୍ଟା ଥିଲା ସେଟା ଫୁଲି ଯାଇଛେ। ତ ମୁଇଁ ଗ୍ୟାସ୍‌କେ ବନ୍ଦ କରିଦେଇଛେଁ। ଆଉ ରେଡି ହେଇଗଲା ଆମର ଖଡ଼ା ଆଉ ଆଲୁର ତରକାରୀ। ବେସର ଦିଆ ଖଡ଼ା ଆଲୁ ତରକାରୀ ବହୁତ ଟେଷ୍ଟି ଲାଗ୍ସି, ଆପଣ ଥରେ ବନେଇ ଦେଖିବେ। ଗରମ ଗରମ ଭାତ ହଉ କି ପଖାଲ ହଉ, ସବୁଥିରେ ବହୁତ ଟେଷ୍ଟି ଲାଗ୍ସି। ଆପଣ ଥରେ ବନେଇ ଦେଖିବେ ଆଉ ମତେ କମେଣ୍ଟ ସେକ୍ସନରେ ଜରୁର ଜଣାବେ କି ଆପଣଙ୍କର ଖଡ଼ା ତରକାରୀ କେନ୍ତା ହେଇଥିଲା। ତ ଆଜିର ମୋର ରେସିପି ସରି ଯାଇଛେ, ଆଶା କରୁଛେଁ ଭଲ୍ ଲାଗିଥିବା। ରେସିପି ଯଦି ଭଲ୍ ଲାଗିଥିବା ତ ଲାଇକ୍ କରିଦେବେ, ସେୟାର କରିଦେବେ ଆଉ ଚ୍ୟାନେଲରେ ଯଦି ଆପଣ ନୂଆ ଆସିଥିବେ ତ ପ୍ଲିଜ ସବସ୍କ୍ରାଇବ କରି କରି ଯିବେ। ତ ଆଜି ରହିଲି, ଫେର୍ ଗୋଟେ ମିଲମା ନୂଆ ଭିଡିଓ ସାଙ୍ଗେ। Bye bye.